ଜୟ ଶ୍ରୀ କୃଷ୍ଣ। ୟୁଟ୍ୟୁବ୍ ଚ୍ୟାନେଲ୍ ମୁଭିଂ ଟ୍ରେଡ୍‌କେ ସ୍ୱାଗତ। ଆମେ ଆଜି ଆଗରୁ ବନିଥିବା ଚାର୍ଟକେ ଦେଖିକରି କେନ୍ ପ୍ୟାଟର୍ନ ବନିଛେ, ସପୋର୍ଟ ରେଜିଷ୍ଟାନ୍ସ କେନ୍ଠାନେ ଅଛେ, ଟ୍ରେଣ୍ଡ ଲାଇନ୍ ବନିଛେ କାଏଁ, ଗୁଟେ ଚାର୍ଟରେ କେତେ ପ୍ରକାର ଲଜିକ୍ ଆପ୍ଲାଏ କରିହେବା, କେତେ ପ୍ରକାର ଷ୍ଟ୍ରାଟେଜି ବନବା ବିନା ଇଣ୍ଡିକେଟର, ପ୍ରାଇସ୍ ଏକ୍ସନ୍ ଉପରେ ଆଜି ଆମେ ପୁରା ଡିଟେଲ୍ ଭାବେ ଜାନମା। ଇ ଚାର୍ଟକେ ନେଇକରି ଆଗରୁ ଚାର୍ ପାଞ୍ଚଟା ଲଜିକ୍ ଉପରେ ସର୍ଟ ଭିଡିଓ ବନିଛେ। ସେ ଭିଡିଓ ଯଦି ନାଇଁ ଦେଖି, ସର୍ଟ ଫିଡ୍‌କେ ଯାଇକରି ଦେଖିନିଅ। ଆଜି ଆମେ ଟ୍ରେଣ୍ଡ ଲାଇନ୍ ବିଷୟରେ ପୁରା ଡିଟେଲ୍ ଭାବେ ଜାନମା। ଟ୍ରେଣ୍ଡ ଲାଇନ୍‌ର ସାହାଯ୍ୟରେ କେନ୍ତା କରି ଟ୍ରେଡ୍ କରିହେବା, ପରଫେକ୍ଟ ଟ୍ରେଡ୍ ନେଇହେବା, ସେ ବାବଦନେ ପୁରା Aରୁ Z ତକ୍ ଡିଟେଲ୍ ଭାବେ ଶିଖମା। ଇଟା ହେଲା ରେଜିଷ୍ଟାନ୍ସ। ଟ୍ରେଣ୍ଡ ଲାଇନ୍ ମାର୍କ କରବାର୍ ଲାଗି ହେଲେ ଆମକୁ ଦୁଇଟା ପଏଣ୍ଟ ଦରକାର, ସେଟା ଅପ୍ ଟ୍ରେଣ୍ଡରେ ହଉ କିମ୍ବା ଡାଉନ୍ ଟ୍ରେଣ୍ଡରେ ହଉ। ଇଟା ବର୍ତ୍ତମାନ ଡାଉନ୍ ଟ୍ରେଣ୍ଡ ଚାଲିଛେ, ତ ଆମେ ରେଜିଷ୍ଟାନ୍ସ ପଏଣ୍ଟରୁ ଟ୍ରେଣ୍ଡ ଲାଇନ୍, ଇଟା ଗୁଟେ ପଏଣ୍ଟ ଆଉ ଇଟା ଗୁଟେ ପଏଣ୍ଟ, ଯୁଡ଼େ ପଏଣ୍ଟ ପାଇଲା, ଆମେ ଟ୍ରେଣ୍ଡ ଲାଇନ୍ ବନାମା। ଇନୁ ଟ୍ରେଣ୍ଡ ଲାଇନ୍ ଏନ୍ତି କରି ଆସୁଛେ। ମାର୍କେଟ ଯେତେବେଲେ ତକ୍ ଟ୍ରେଣ୍ଡ ଲାଇନ୍‌ର ତଲେ ଥିବା, ସେତେବେଲେ ତକ୍ ଡାଉନ୍ ସାଇଡ୍ ମୁଭ୍ କରବା, ଆଉ ଯେତେବେଲେ ଉପର ସାଇଡ୍‌କେ ବ୍ରେକଆଉଟ ଦେବା, ଫେର୍ ରିଟେଷ୍ଟ କରିକରି ଉପରକେ ଯିବା, ସେତେବେଲେ ଅପ୍ ମୁଭ୍‌ରେ ପରିବର୍ତ୍ତିତ ହେଇଯିବା। ତ ଇନେ ଆମେ ଦେଖୁଛୁଁ, ମାର୍କେଟ ଟ୍ରେଣ୍ଡ ଲାଇନ୍‌କେ ଥରେ, ଦୁଇ ଥର, ତିନ୍ ନମ୍ବର ଥର ବ୍ରେକଆଉଟ କଲା। ମାର୍କେଟ ଇ ରେଜିଷ୍ଟାନ୍ସ ଏରିଆରୁ ଉପରକେ ଯାଇ ନାଇଁ ପାରଲା। ମାର୍କେଟ ରିଟେଷ୍ଟ କଲା, ଫେର୍ ଉପରକେ ଉଠଲା। ଇନୁ ଯଦି ଉପରକେ ବ୍ରେକଆଉଟ ଦେଇଥିତା, ତ ଆମେ ଜାନିଥିତା ଯେ ଇଟା ଅପ୍ ଟ୍ରେଣ୍ଡରେ ପରିବର୍ତ୍ତନ ହେଲା ବୋଲି। ଇନେ ଟ୍ରେଣ୍ଡ ଲାଇନ୍‌ର ଷ୍ଟ୍ରାଟେଜି ଫେଲ୍ ହେଇଗଲା। ଯେଉଁ ଦେଖମା, ଟ୍ରେଣ୍ଡ ଲାଇନ୍ ଆର୍ କେନ୍ ହିସାବେ ଡ୍ର କରି ପାରମା। ବର୍ତ୍ତମାନ ଆମେ ଇ ପଏଣ୍ଟକେ ଆଉ ଇ ପଏଣ୍ଟକେ ନେଇକରି ଟ୍ରେଣ୍ଡ ଲାଇନ୍ ବନାମା। ବର୍ତ୍ତମାନ ଦେଖୁଁ, ଟ୍ରେଣ୍ଡ ଲାଇନ୍ କେନ୍ତା କାମ କରୁଛେ। ଇନେ ଥରେ ଟଚ୍ କରିକରି ତଲକେ ଆଏଲା, ଫେର୍ ଉପରକେ ଗଲା, ଟଚ୍ କଲା, ଫେର୍ ତଲକେ ଆଏଲା, ଫେର୍ ଉପରକେ ଗଲା, ଟଚ୍ କଲା, ଫେର୍ ତଲକେ ଆଏଲା। ତ ଇ ଜାଗାନେ ଟ୍ରେଣ୍ଡ ଲାଇନ୍ ପୁରା ଭାବେ କାମ ଦେଲା। ଆମେ ଯଦି ଟ୍ରେଡ୍ ନେବାର୍‌କେ ଯିମା, ପହେଲା ଟଚ୍ କଲା, ତଲକେ ଆଏଲା, ଛାଡ଼ିଦେମା। ସେକେଣ୍ଡ ପାର୍ଟ ଟଚ୍ କଲା। ଯେନ୍ ମାନେ ପହେଲାରୁ ରିସ୍କରେ ଏଣ୍ଟ୍ରି ନେବାର୍ ଲାଗି ଚାହେଁସନ୍, ସେମାନେ ଇ ଜାଗାନେ ଏଣ୍ଟ୍ରି କରୁ। ଇନେ ଏଣ୍ଟ୍ରି କଲେ ପ୍ରଫିଟଟା ଟିକେ ବଡ଼ ହେଇଯିବା, ଛୋଟ ରିସ୍କ ରହେବା, ଷ୍ଟପ୍ ଲସ୍ ପୁରା ନାକେ ବରାବର। ଯେତେବେଲେ ଇ ଟ୍ରେଣ୍ଡ ଲାଇନ୍‌ର ଉପରେ ଆସିକରି କ୍ଲୋଜିଂ ଦେଇଦେବା କ୍ୟାଣ୍ଡେଲ, ସେତେବେଲେ ଟ୍ରେଡ୍‌ରୁ ଏକ୍ଜିଟ୍ ହେଇଯିମା। ଯେତେବେଲେ ତକ୍ ଇ ଟ୍ରେଣ୍ଡ ଲାଇନ୍‌ର ଉପରେ କୌଣସି କ୍ୟାଣ୍ଡେଲ କ୍ଲୋଜ୍ ନାଇଁ କରବା, ସେତେବେଲେ ତକ୍ ଟ୍ରେଡ୍‌ରେ ବନି ରହେମା। ପହେଲା ଟଚ୍ କରିକରି ଆଏଲା, ବେଶୀ ମୁଭ୍ ନାଇଁ ହେଲା। ସେକେଣ୍ଡ ଥର ବି ଟଚ୍ କଲା, ମୁଭମେଣ୍ଟ ନାଇଁ ମିଲଲା। ତିନ୍ ନମ୍ବର ଥର ଟଚ୍ କଲା, ମୁଭମେଣ୍ଟ ମିଲଲା। ଇ ଜାଗାନେ ଯେନ୍ ମାନେ ଏଣ୍ଟ୍ରି ନେବେ, ସେମାନେ ଭଲ୍ୟୁମ୍ ସାଙ୍ଗେ ମାର୍କେଟର ସ୍ପିଡ୍ ସାଙ୍ଗେ ଏଣ୍ଟ୍ରି ହେବା, ସାଙ୍ଗେ ସାଙ୍ଗ ପ୍ରଫିଟ୍ ମିଲବା। ଆର୍ ଇନେ ଯେନ୍ ମାନେ ଏଣ୍ଟ୍ରି ନେଇଥିବେ, ସେମାନେ ଧୈର୍ଯ୍ୟ, ପେସେନ୍ସ ନେଇକରି ଟ୍ରେଡ୍‌ରେ ବନି ରହେବାର୍‌କେ ପଡ଼ବା। ଯେତେବେଲେ ତକ୍ ଷ୍ଟପ୍ ଲସ୍ ହିଟ୍ ନାଇଁ ହେବା, ସେତେବେଲେ ତକ୍ ଟ୍ରେଡ୍‌ରୁ ବାହାର ନାଇଁ ହେବେ। ଇଟା ହେଲା ଟ୍ରେଣ୍ଡ ଲାଇନ୍ ବେସ୍‌ର ଟ୍ରେଡିଂ। ପୁରା ପରଫେକ୍ଟ ଭାବେ ଜାନବାର୍ ଲାଗି ହେଲେ ତଲେ କମେଣ୍ଟ ସେକ୍ସନରେ କମେଣ୍ଟ କରୁନ୍। ଟ୍ରେଣ୍ଡ ଲାଇନ୍ ବାବଦରେ ପୁରା ଡିଟେଲରେ A two Z ତକ୍ କେନ୍ ଜାଗାରେ ଏଣ୍ଟ୍ରି ନେଲେ ପ୍ରଫିଟ୍ ମିଲବା, କେନ୍ ଜାଗାରେ ଏଣ୍ଟ୍ରି କଲେ ପ୍ରଫିଟ୍ ନାଇଁ ମିଲେ, ସେ ବାବଦନେ ପୁରା ଡିଟେଲରେ ଗୁଟେ ଭିଡିଓ ବନାମା। ଆର୍ ସେ ଅନୁସାରେ ଟ୍ରେଡିଂ କଲେ ପ୍ରଫିଟ୍ 80-90% ପ୍ରଫିଟ୍ ହେବା। ଆର୍ ଗୁଟେ ଟ୍ରେଣ୍ଡ ଲାଇନ୍ ବନୁଛେ, ଇଠାନୁ ଇଠାନକେ ଗୁଟେ ଟ୍ରେଣ୍ଡ ଲାଇନ୍ ବନୁଛେ। ଟିକେ ଭଲ୍ ଭାବେ ଚାର୍ଟକେ ଦେଖିକରି ପ୍ରାକ୍ଟିସ କରୁନ୍। ଟ୍ରେଣ୍ଡ ଲାଇନ୍ କେନ୍ ଅନୁସାରେ ବନଲେ ପ୍ରଫିଟ୍ ମିଲବା, କେନ୍ ଅନୁସାରେ ବନଲେ ପ୍ରଫିଟ୍ ନାଇଁ ମିଲେ। ଆପଣମାନଙ୍କର ସପୋର୍ଟ ରହେଲେ, ଆପଣମାନଙ୍କର ଭଲ ପାଇବାର ରହେଲେ, ଇ ବାବଦନେ ପୁରା ଡିଟେଲରେ ଗୁଟେ ଭିଡିଓ ବନେଇଦେମି। ସେଥିର୍ ଲାଗି ଆପଣମାନକୁ ଚ୍ୟାନେଲକେ ସବସ୍କ୍ରାଇବ କରବାର ପଡ଼ବା, ଲାଇକ୍ କରବାର ପଡ଼ବା, ସେୟାର କରବାର ପଡ଼ବା। ଯଦି ଅଧିକାରୁ ଅଧିକା କମେଣ୍ଟ ଆସେ, ତ ଟ୍ରେଣ୍ଡ ଲାଇନ୍ ବିଷୟରେ ପୁରା ଡିଟେଲରେ ପୁଙ୍ଖାନୁପୁଙ୍ଖ ଭାବରେ ଏଣ୍ଟ୍ରି ପଏଣ୍ଟ ଶିଖମା। ସେ ପଏଣ୍ଟରୁ ମାର୍କେଟ ଗୁଟେ ବି ପଏଣ୍ଟ ଉପରକେ ବଢ଼ଲା ତ ଟ୍ରେଡରେ ବାହାର ହେଇଯିମା, ଆଉ ସେ ପଏଣ୍ଟକେ ନାଇଁ ଟଚ୍ କରବାର ତକ୍ ମାର୍କେଟରେ ବନି ରହେମା। ସେ ବାବଦନେ ପୁରା ଜାନବାର୍ ଲାଗି ହେଲେ ଆପଣମାନଙ୍କର ସପୋର୍ଟ ଦରକାର, ଭଲ ପାଇବା ଦରକାର। ଇ ଟ୍ରେଡ୍‌କେ ମୁଇଁ କେନ୍ତା କରି ନେଇଥିଲି, ଯେଉଁ ଲାଇଭ୍ ଭିଡିଓରେ ଦେଖମା। ମୁଇଁ ଏଣ୍ଟ୍ରି ଇଠାନେ କରିଥିଲି ଟ୍ରେଣ୍ଡ ଲାଇନ୍ ସାହାଯ୍ୟରେ। ଫେର୍ ଟ୍ରେଣ୍ଡ ଲାଇନ୍‌କେ ତଲକେ ଆସିକରି ଟଚ୍ କଲା, ତଲକେ ଏତ୍କି ମୁଭମେଣ୍ଟ କଲା। ତ ମୋର୍ ଷ୍ଟପ୍ ଲସ୍ ଟ୍ରେଲିଂ ହେଇଗଲା ଇ ପଏଣ୍ଟକେ, ମିଡିଲ୍ ପଏଣ୍ଟକେ। ଯେତେବେଲେ ତକ୍ ଇ ମିଡିଲ୍ ପଏଣ୍ଟର ଉପରେ କୌଣସି କ୍ୟାଣ୍ଡେଲ୍ କ୍ଲୋଜିଂ ନାଇଁ କରବା, ସେତେବେଲେ ତକ୍ ମୁଇଁ ଟ୍ରେଡ୍‌ରେ ବନି ରହେମି ନେକ୍ସଟ ଟାର୍ଗେଟ ତକ୍, ଏତ୍କି ଦୂର ତକ୍। ତ ଡେରି ନାଇଁ କରି ଯାଉଁ ଲାଇଭ୍ ଭିଡିଓ ଦେଖିନେମା। ବର୍ତ୍ତମାନ ଦେଖୁନ୍, ଲାଇଭ୍ ଭିଡିଓ ଚାଲୁଛେ। କ୍ୟାଣ୍ଡେଲ କେନ୍ ହିସାବରେ ବ୍ୟବହାର କରୁଛେ, ଭଲ୍ ଭାବେ ଟିକେ ନିରୀକ୍ଷଣ କରୁନ୍, ଲକ୍ଷ୍ୟ କରୁନ୍। ବର୍ତ୍ତମାନ ମୋର୍ ଷ୍ଟପ୍ ଲସ୍ ଇ କ୍ୟାଣ୍ଡେଲର ହାଇକେ ଟ୍ରେଲିଂ ହେଇଛେ। ଆପଣମାନେ ଦେଖୁନ୍, ଟ୍ରେଡ୍‌ରେ କେନ୍ତା କରି ଧୈର୍ଯ୍ୟର ସହ ଟ୍ରେଡିଂ କରାଯାଏସି। ବର୍ତ୍ତମାନ 5 ମିନିଟ୍‌ର କ୍ୟାଣ୍ଡେଲ ଚାଲିଛେ। ଷ୍ଟପ୍ ଲସ୍‌କେ ଛୋଟ୍ କରବାର୍ ଲାଗି ହେଲେ ଟାଇମ୍ ଫ୍ରେମ୍‌କେ ସାନ୍ କରବାର୍‌କେ ପଡ଼ବା। ଯେତେ ଛୋଟ୍ ଟାଇମ୍ ଫ୍ରେମ୍‌ରେ ଦେଖମା, ଷ୍ଟପ୍ ଲସ୍ ହେତ୍କି ଛୋଟ୍ ରହେବା। ବର୍ତ୍ତମାନ 1 ମିନିଟ୍ କ୍ୟାଣ୍ଡେଲକେ ପରିବର୍ତ୍ତନ ହେଲା। ଦେଖୁନ୍, କ୍ୟାଣ୍ଡେଲର ବ୍ୟବହାରକେ ଲକ୍ଷ୍ୟ କରୁନ୍। ପୁରା ଲାଇଭ୍‌ରେ ଭିଡିଓ ଦେଖବାର୍ ଲାଗି ଯଦି ଚାହୁଁଛନ୍, ତ ତଲେ କମେଣ୍ଟ ସେକ୍ସନରେ କମେଣ୍ଟ କରୁନ୍। ପୁରା ଲାଇଭ୍ କାଷ୍ଟରେ କେନ୍ ଷ୍ଟ୍ରାଟେଜିରେ ଟ୍ରେଡିଂ କଲେ ପ୍ରଫିଟେବୁଲ୍ ରହେମା, ସେ ବାବଦନେ ପୁରା ଡିଟେଲ୍ ଭାବେ ଶିଖିପାରମା। କୌଣସି ଇଣ୍ଡିକେଟର ଦରକାର ନାଇଁ, RSI, Bollinger band, moving average କିଛି ଦରକାର ନାଇଁ ପଡ଼େ। ପୁରା ପ୍ରାଇସ୍ ଆକ୍ସନ୍ ବେସିସ୍‌ରେ ଟ୍ରେଡିଂ ଶିଖମା କ୍ୟାଣ୍ଡେଲ ଷ୍ଟିକ୍‌କେ ନେଇକରି। ଦେଖୁନ୍, ବର୍ତ୍ତମାନ କ୍ୟାଣ୍ଡେଲ ତଲକେ ଆସୁଛେ। ପୁରା 100% ପ୍ରଫିଟ୍ ବୁକିଂ ନାଇଁ ହେବାର୍ ତକ୍ ଟ୍ରେଡ୍‌ରୁ ବାହାର ନାଇଁ ହୁଏ। ଦେଖୁନ୍, ମାର୍କେଟ ପ୍ରଫିଟ୍ ଦଉଛେ କି ଷ୍ଟପ୍ ଲସ୍ ନଉଛେ। ବର୍ତ୍ତମାନ ମୋର୍ ଷ୍ଟପ୍ ଲସ୍ ଇ ବଡ଼ କ୍ୟାଣ୍ଡେଲର ହାଇ ଉପରକେ ଇ ପଏଣ୍ଟକେ ପଲେଇ ଆସଲା। ଯେନ୍ ମାନେ 70, 80, 90 ଟାର୍ଗେଟରେ ପ୍ରଫିଟ୍ ବୁକିଂ କରବାର୍ ଲାଗି ଚାହୁଁଛନ୍, ଇ ଜାଗାରେ ସେମାନେ ପ୍ରଫିଟ୍ ବୁକିଂ କରିପାରନ୍। କିନ୍ତୁ 90ରୁ 100% ପ୍ରଫିଟ୍ ମିଲବା ହିଁ ମିଲବା। ଇ ଷ୍ଟ୍ରାଟେଜିରେ ଏତ୍କି ଦମ୍ ଅଛେ ଯେ ମାର୍କେଟ ଟାର୍ଗେଟ ନାଇଁ ଦେଇକିରି ଉପରକେ ଯେଇ ନାଇଁ ପାରେ। ବର୍ତ୍ତମାନ 90% ପ୍ରଫିଟ୍ ହେଲା, ବୁକିଂ କରିପାରନ୍। ଅଧା କ୍ୱାଣ୍ଟିଟି ବୁକିଂ କରି କରି ବାକି କ୍ୱାଣ୍ଟିଟି ଟ୍ରେଲିଂ କରିପାରନ୍। ବର୍ତ୍ତମାନ ଇ ବଡ଼ କ୍ୟାଣ୍ଡେଲର ହାଫ୍‌କେ ମୋର୍ ଷ୍ଟପ୍ ଲସ୍ ପଲେଇ ଆସଲା। ଦେଖୁଁ, ମାର୍କେଟ ଷ୍ଟପ୍ ଲସ୍ ନଉଛେ କି ପୁରା ଟାର୍ଗେଟ ଦଉଛେ। ଇଟା ଯେନ୍ ଗୁଟେ ଗୁଟେ ଗାର୍ ଘିଚା ହେଇଛେ, ହରିଜେଣ୍ଟାଲ ଲାଇନ୍, ଇଟା ହଉଛେ ଲକ୍ଷ୍ମଣ ରେଖା। ଇ ରେଖା ଆଗରୁ ବନିଛେ, ଚାର୍ଟକେ ଦେଖିକିରି ହରିଜେଣ୍ଟାଲ ଲାଇନ୍ ଡ୍ର କରାହେଇଛେ, ଆଉ ସେଟା ଗୁଟେ ଗୁଟେ ପଏଣ୍ଟ, ଗୁଟେ ଗୁଟେ ଲକ୍ଷ୍ମଣ ରେଖା। ସେ ରେଖାକେ ମାର୍କେଟ ଉପରକେ ପାର୍ କଲେ ଉପରକେ ଯିବା, ତଲକେ ଯଦି ପାର୍ କଲା ବଏଲେ ତଲକେ ଆସବା। ଦେଖୁନ୍, ବର୍ତ୍ତମାନ 100% ପ୍ରଫିଟ୍ ବୁକିଂ ହେଇଗଲା। ଇଠାନୁ ଟ୍ରେଡ୍‌ରେ ବାହାରି ଯିମା। ଆଜିର୍ ଲାଗି ଏତ୍କି। ଆପଣମାନଙ୍କର ଭଲ୍ ପାଇବା ଯଦି ମିଲବା, ଆପଣମାନଙ୍କର ସପୋର୍ଟ ଯଦି ରହେବା, ତ ଇ ଲକ୍ଷ୍ମଣ ରେଖା କେନ୍ତା କରି ଡ୍ର କରାହେସି, ସେ ବାବଦନେ ବି ପୁରା ଡିଟେଲରେ ଆପଣମାନେ ଜାନବାର୍ ଲାଗି ପାଇପାରବେ। ତ ରହୁଛେଁ।